ଜୟ ଶ୍ରୀ କୃଷ୍ଣ। ହାଏ ଫ୍ରେଣ୍ଡସ୍, ମାମିସ୍ କିଚେନରେ ସମସ୍ତଙ୍କୁ ୱେଲକମ୍। ଆଜି ମୁଇଁ ଆପଣମାନଙ୍କର ପାଖେ ଜହ୍ନି ଆଲୁ ପୋସ୍ତର ରେସିପି ସେୟାର କରମି। ଖରା ଦିନେ ଆଉ ବର୍ଷା ଦିନେ ଜହ୍ନି ତ ମାର୍କେଟରେ ବହୁତଟେ ମିଲସି। ଥରେ ଇ ଜହ୍ନି ପୋସ୍ତର ରେସିପି ଟ୍ରାଏ କରୁନ୍, ବହୁତ ଟେଷ୍ଟ ଲାଗ୍ସି ଖାଇବାର୍ ଲାଗି। ଯଦି ଆପଣଙ୍କୁ ମୋର୍ ରେସିପି ଭଲ୍ ଲାଗ୍ବା, ମୋର୍ ଚ୍ୟାନେଲ୍ ମାମିସ୍ କିଚେନ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦେବେ, ଯାର୍ ଦ୍ୱାରା କି ନେକ୍ସଟ ମୋର୍ ଯେତେ ବି ଭିଡ଼ିଓ ଆସ୍ବା, ଆପଣମାନେ ତାର୍ ସହଜରେ ନୋଟିଫିକେସନ୍ ପାଇପାରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଏଥିର୍ ଲାଗି ମୁଇଁ ଅଧା କେଜି ବଡ଼୍ ଜହ୍ନିକେ ନେଇଯାଇଛେଁ। ମାର୍କେଟରେ ବଡ଼୍ ଜହ୍ନି ଆଉ ଛୋଟ୍ଟା ଦୁଇଟା ଆଏସି, ତ ଆପଣମାନେ ଟ୍ରାଏ କରବେ ବଡ଼୍ ଟାଇପ୍ର ଜହ୍ନି ନେବାର୍ ଲାଗି। ତାର୍ପରେ ଜହ୍ନିକେ ଭଲସେ ଚାଁଛି କରି, ଧୁଇ ଧୁଆ କରି କ୍ୟୁବ୍ ସାଇଜ୍ରେ କାଟି ଦେଇଛେଁ। ଟିକେ ବଡ଼୍ ସାଇଜ୍ କାଟିଛେଁ, ଅତି ଛୋଟ୍ କି ଅତି ବଡ଼୍ ନି କରବେ, ଦେଖିପାରୁଥିବେ ଭିଡ଼ିଓରେ ଆପଣମାନେ। ତାର୍ପରେ ତାର୍ ଲାଗି ମସଲା ପ୍ରିପେୟାର କର୍ମା। ତ ଏଥିର୍ଲାଗି ଟମାଟୋ ଦୁଇଟାକେ ନେଇଯାଇଛେଁ ଆଉ ପୋସ୍ତକେ ଅଧା ଘଣ୍ଟା ଆଗରୁ ମୁଇଁ ବୁତରେଇ ଦେଇଥିଲି, ଯାର୍ ଦ୍ୱାରା କି ବାଟବାର୍ରେ ସହଜ ହେବା। ସେଟାକେ ଗ୍ରାଇଣ୍ଡିଙ୍ଗ ଜାର୍ରେ ଦେଇକରି ଟମାଟୋ ବି ଦେଇ ଦେଇଛେଁ ଆଉ ସ୍ମୁଥ୍ ପେଷ୍ଟ ମୁଇଁ ବନେଇ ଦେଇଛେଁ। ଦେଖୁନ୍, ଇ ଟାଇପ୍ର ପେଷ୍ଟ ବନେଇଦେବେ, ସେଟାକେ ସାଇଡ଼୍ରେ ରଖିଦେମା ଗୁଟେ ଗିନାରେ। ତାର୍ପରେ ଆଲୁକେ ଦୁଇଟାକେ ବି ଛୋଟ୍ ଛୋଟ୍ କ୍ୟୁବ୍ ସାଇଜ୍ରେ କାଟି ଦେଇଛେଁ। ତାର୍ପରେ କଡ଼େଇରେ ତେଲ୍ ଗରମ ହେବାକେ ଛାଡ଼ି ଦେଇଥିଲି। ତେଲ୍ ଗରମ ହେଲା ପରେ ଆଲୁ ସବୁକେ ପକେଇକରି ଭାଜି ଦେଇଛେଁ। ଦୁଇ ସାଇଡ଼୍ ଲାଲ୍ ହେଇକରି ଭାଜି ହେଲା ପରେ ଜହ୍ନି ଯେନ୍ କାଟିକରି ରଖିଥିଲି, ସେଟାକେ ବି ପକେଇକରି ହାଲକା ଟିକେ ଭାଜି ଦେଇଛେଁ, 2ରୁ 3 ମିନିଟ୍। ବେଶୀ ଭାଜବାର୍ ନିନ, ଜହ୍ନି ତ ବହୁତ ସଫ୍ଟ ହେଇଯାଏସି। ତାର୍ପରେ ଦେଖୁନ୍, ଜହ୍ନି ଆରୁ ଆଲୁ ଭାଜି ହେଇଗଲାନ, ସେଟାକେ ଅଲଗା ଜାଗା ଗୁଟେରେ ମୁଇଁ ଟ୍ରାନ୍ସଫର୍ କରିଦେଇଛେଁ। ଫେର୍ ହେତ୍କେ ସେ କଢ଼େଇରେ ଏକା ତେଲ୍ 2 ଚାମଚ ଦେଇକରି ସୁର୍ସୋ, ଜିରା ଫୁଟେଇ ଦେଇଛେଁ। ହେତ୍କେ ସେଥିରେ ଗୁଟେ କଞ୍ଚା ମିର୍ଚାକେ ଲମ୍ବା କରି ଦୁଇ ଫାଲ୍ କରି କାଟି ଦେଇଛେଁ ଆଉ ପିଆଜ୍ ଗୁଟେ ବି ବଡ଼ଟାକେ ଛୋଟ୍ ଛୋଟ୍ କରି କାଟି କରି ପକେଇ ଦେଇଛେଁ। ଆମେ ବେଶୀ ରାଗ୍ ନି ଖାଉଁ, ହେଥିର୍ଲାଗି ଗୁଟେ ନ କଞ୍ଚା ମିର୍ଚା ଦେଇଛେଁ। ପିଆଜ୍ ଯେତେବେଲେ ଭାଜି ହେଇଗଲା, ଅଦା ଲେସୁନ୍ ପେଷ୍ଟ 1 ଚାମଚ ଦେଇକରି ହାଲକା ଫେର୍ ଥରେ ଟିକେ ଭାଜି ଦେଇଛେଁ, ଯେତେବେଲେ ତକ୍ ତେଲ୍ ନି ବାହାରି ଯିବା। ତାର୍ପରେ ସେଥିରେ ହଲ୍ଦି ପାଉଡର, କଶ୍ମୀରୀ ରେଡ଼୍ ଚିଲି ପାଉଡର, ଗରମ ମସଲା ପାଉଡର ଦେଇକରି ସବୁ ମସଲାକେ ମିଶେଇ ଦେଇଛେଁ ପିଆଜ୍ ସାଙ୍ଗେ। ତାର୍ପରେ ଯେନ୍ ପୋସ୍ତ ଆଉ ଟମାଟୋକେ ବାଟି କରି ରଖିଥିଲି, ସେଟାକେ ପକେଇ ଦେଇକରି 2ରୁ 3 ମିନିଟ୍ ତକ୍ ଭାଜି ଦେଇଛେଁ। ଟମାଟୋ ଆଉ ପୋସ୍ତ ପକାଲା ପରେ ତାର୍ ତେଲ୍ ନି ଛାଡ଼ବାର୍ ତକ୍ ଭାଜୁଥିବେ। ତାର୍ପରେ ସେଥିରେ ନୁନ୍ ଟେଷ୍ଟ ଅନୁସାରେ ପକେଇକରି ଫେର୍ ମୁଇଁ ଘାଣ୍ଟି ଦେଇଛେଁ। ଦେଖୁନ୍, ତେଲ୍ ଛାଡ଼ି ଆସ୍ଲାନ। ତାର୍ପରେ ଜହ୍ନି ଆଉ ଆଲୁକେ ଯେନ୍ ଭାଜି କରି ରଖିଥିଲି, ସେଟାକେ ବି ଦେଇକରି ଏଡ଼୍ କରିଦେଇଛେଁ ଆଉ ଘାଣ୍ଟି ଦେଇଛେଁ। ସେଟା ଯେତେବେଲେ ଟିକେ ସଫ୍ଟ ହେଇ ଆସ୍ଲା, ଜିରା ଧନିଆ ପାଉଡର ପକେଇ ଦେଇଛେଁ। ମୁଇଁ ଏଟା ଘରେ ବନେଇଥିଲି, ମିଶେଇ କରି ଏକା ବନେଇଥିଲି। ତାର୍ପରେ ଅଧା ଗିନା ପାଏନ୍ ଏକା ଦେଇ ଦେଇଛେଁ, ବେଶୀ ପାଏନ୍ ନି ଦେଇ। ଆପଣମାନେ ଆପଣଙ୍କର ହିସାବେ ପାଏନ୍ର କ୍ୱାଣ୍ଟିଟି କମ୍ ବେଶୀ କରିପାରବେ। ତାର୍ପରେ 5ରୁ 10 ମିନିଟ୍ ଲାଗି ଢାବି ଦେଇଥିଲି। 10 ମିନିଟ୍ ପରେ ସେଟା ଭଲସେ ସିଝି ଯାଇଥିଲାନ, ଦେଖିପାରୁଥିବେ ଆପଣମାନେ ଭିଡ଼ିଓରେ। ଜହ୍ନିକେ ତ ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ଆଲୁକେ ଟିକେ ବେଶୀ ଲାଗ୍ସି। ଆଲୁ ବି ଭଲସେ ସିଝି ଯାଇଥିଲାନ। ତାର୍ପରେ କସୁରୀ ମେଥିକେ ହାତେ କ୍ରସ୍ କରି କରି ଦେଇ ଦେଇଛେଁ ଆଉ ଗ୍ୟାସ୍ର ଫ୍ଲେମ୍ ଅଫ୍ କରି କରି ଧନିଆ ପତର୍ ଛୋଟ୍ ଛୋଟ୍ କାଟି କରି ପକେଇ ଦେଇଛେଁ। ଆପଣମାନେ ଗ୍ରେଭିର କନସିଷ୍ଟେନ୍ସିକେ ନିଜର୍ ହିସାବେ କମ୍ ବେଶୀ କରିପାରବେ। ମୁଇଁ ଏତ୍କି ହିଁ ଏକା ରଖିଛେଁ। ପ୍ରିପେୟାର ହେଇଗଲା ଜହ୍ନି ଆଲୁ ପୋସ୍ତର ରେସିପି। ସର୍ଭିଂ ପ୍ଲେଟ୍ରେ କାଢ଼ି କରି ଗରମ ଗରମ ଭାତ୍, ରୁଟି, ପରେଟା, ନାନ୍, ଯେନ୍ ସାଙ୍ଗେ ବି ଆପଣମାନେ ଖାଇପାରବେ, ବହୁତ ବହୁତ ଟେଷ୍ଟ ଲାଗ୍ସି। ଫ୍ରେଣ୍ଡସ୍, ଜହ୍ନି ଆଲୁକେ ପୋସ୍ତ ଦେଇକରି ଇ ଟାଇପ୍ରେ ବନେଇ ଦେଖୁନ୍, ବହୁତ ଟେଷ୍ଟ ଲାଗ୍ସି। ଭିଡ଼ିଓକେ ଲାଇକ୍, ସେୟାର କରିଦେବେ। Thanks for watching.